ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଉ ଆମେ ତ ମସ୍ତ ଅଛୁ, ବଢ଼ିଆ ଅଛୁ। ଆଉ ବହୁତ ଦିନ ପରେ ଏଇଟା କିନି ଭିଡ଼ିଓ ଆସ୍ବା, କାଁଜେ କି ମୁଇଁ ଘରେ ନାଇଁ ଥାଇ, ଆଉ ଯାଇଥିଲି ମୋର୍ ନାନୀ ଘର୍ ବନ୍ଦବାହାଲ। ବାକି ସେନେ କିନି ସେ ଛୁଆ ପିଲାମାନଙ୍କର ଲାଗି ଆଉ କିଛି ବି କିଛି କରି ନି ହେ। ଆଉ ଆମର୍ କୃତି ଗୁଟେ, ଆଉ ମୋର୍ ନାନୀର ସାନ୍ ପୁଅ ତ ପୁରା ନି କହୁନ, 10ଟା ବରାବର ଏ। ସେ ପୁରା ଏତେ ବଦମାସି, ଏତେ ବଦମାସି ଯେ ନାଇଁ କହୁନ, ଜିଦ୍ଦି ପୁରା ବହୁତ। ତ ସେ ଛୁଆ ପିଲାମାନଙ୍କର ଲାଗି ନି ଆଉ କିଛି ବି ଭିଡ଼ିଓ ମାନେ ମାଇଣ୍ଡ ଥି ବି ନି ଆସେ, ଜାନିଛ ନା, ଏନ୍ତା କାମ, ଏନ୍ତି ବଦମାସି ମାନେ ଅଛନ୍। ତ ସେଥିର୍ଲାଗି ବୋଲିକିନି ଗଲି, ଏଟା ମା ବି ଯାଇଥିଲା ମୋର୍। ଆଉ ରହିଲୁ, ମାନେ ଦିନାଦୁ ଆଉ କିନି ଆସ୍ଲୁ ହେଟା। ଛୁଟି ହେଇଛେ ଏଛେନ୍ ବେଲେ ଆ, ଆ କହେଲା ହେଟା। ଆଉ ପରେ ତ ସ୍କୁଲ ଖୁଲବା, ଆଉ କେନେ ଯାଇ ଆସି ହେବା କୁନୁ ଭାଇ। ତ ସେଥିର୍ଲାଗି ବୋଲି ହେଟା ଯାଇଥିଲୁ, ଆଉ ରହିଲୁ 2 ଦିନ ଆଉ ଆସ୍ଲୁ। ଆଉ ସେଥିର୍ଲାଗି ବୋଲି ଭିଡ଼ିଓ ନି ଆସିଥି। ଆଉ ଆସ୍ଲୁ, ମୁଇଁ ଏଇଟା ପରଦିନ ଆସ୍ଲି ନ, ବାକି ଆସୁନ୍ ସାରିକିନି ମତେ ଟିକେ ଭଲ୍ ନାଇଁ ଲାଗୁଥାଇ। ଆଉ ଇହାଦେ ଦେଖୁନ୍, ଏଇଟା ମୋର୍ ଘା ବି ହେଇଛେ, ମୁଇଁ ପଡ଼ି ହାବଡ଼ି ହେଇଯାଇଛେ ପୁରା। ଏଇଟା ମୋର୍ ନାନୀ ଘର ନେ ସିଢ଼ି ଅଛେ, ଉପରେ ରହେସନ୍ ସେ, ତ ତଲେ କିନି ଏଇଟା ଉତରୁଥିଲି ମୁଇଁ ସିଢ଼ି, ତ ମୁଇଁ ପଡ଼ି ହେଲି। ତ ହେନ୍ତି ହେନ୍ତି କଥା। ଆଉ ଆସ୍ଲୁ ହେଟା ପରଦିନ କହୁନ୍ ତ, ମା ବି ହେଟା ପଲାଲା ନ, ଆଉ ମନେ ହେଟା ରାତି ରହେଲା, ରହିଯା କହିଲି ଯେ ନାଇଁ ବଏଲା, ତ ସେଟା ବି କଷ୍ଟେ ମଷ୍ଟେ ରହିଛେ, ତ ସେଟା ପଲାଲା ନ। ଆଉ ଇହାଦେ ଯେନ୍ ଗରମ ଲାଗୁଛେ ଯେ ନାଇଁ କହୁନ, କାହିଁ ବି ଯାଇ ଆସି ନି ହଏ। ବାପରେ, ଆମେ ଯେନ୍ ଯାଇଥିଲୁ ଯେନ୍ ଗରମ ଯେ ନାଇଁ କହୁନ, ଆଉ ଆଇଲା ବେଲେ ତ ଉଫ୍, ବହୁତ, ମାନେ ଗଲା ଆଇଲା ବେଲେ ବସ୍ ଥି ଯିସୁଁ ଆଇସୁଁ କିନି, ତ ସେଥିର୍ଲାଗି ବୋଲି ବହୁତ ବହୁତ ଗରମ ପୁରା। ଏଛେନ୍ ଖରା ମାସେ ଛୁଆ ପିଲା ଧରିକିରି ଯିବାରଟା ବହୁତ କଷ୍ଟକର ଏ। ଆଉ କାହିଁ ଯିବାରେ କୁହା। ଆଉ ମୋର୍ ନାନୀର କିନି ବଡ଼ ପୁଅ, ଯେନ୍ଟା କି କ୍ରିଷ୍ଣା, ହେଟା ସ୍କୁଲରୁ ଆସ୍ଲା, ହଷ୍ଟେଲରୁ। ଏଛେନ୍ ତ ହଷ୍ଟେଲ ରହେଲାନ ସେ। ଆଉ ଛୁଟି ତ ହେଇଥିଲାନ, ବଟ୍ ସମର କୋର୍ସ ଥିଲା ତାର୍, ତ ସେଟା ସରଲା, ଆଉ କିନି ଆସ୍ଲା। ଆଉ ସେ ହେଟା ଶନିବାର ଦିନ ଆସ୍ଲା, ଆଉ ରବିବାର ଦିନଟା ଆମେ ରହିଗଲୁ, ଆଉ କିନି ସୋମବାର ଦିନ ଆସ୍ଲୁ, ତାର୍ ଲାଗି ବୋଲି, ନାଇଁ ହେଲେ ପଲେଇ ଆଇଥିତୁନ। ତ ହେନ୍ତି କଥା। ଆଉ ସେମାନେ ଆସ୍ବେ ଫେର୍ କେଭେ। ତ ବାବୁ କହୁଥିଲା ଯିମୁ କହିକିରି, ତ ଆସ୍ବେ କେଭେ ଫେର୍ କେଜାନି। ତ ଫେର୍ ଯିମା ଫେର୍ ଗାଁକେ। ଯିବାଟା ତ ଚିନ୍ତା ଲାଗଲାନ, ମାନେ ଲାଇନ୍ର ଅସୁବିଧା ଆଉ ଗରମ କି ଗରମ। ତ ଦେଖମା କାଣା ହଉଛେ, କାଣା ନି ନା। ଆଉ ବାକି ଇନେ ତ ଆମର ଝାରସୁଗୁଡ଼ାରେ ବହୁତ ଗରମ, ସେନେ ଟିକେ ହେଲେ ଇତାର ଅପେକ୍ଷା କମ୍ ହିଁ ଥିବା, କାଏଁଯେ କି ଗାଁ ଏ। ତ ଇନେ କିନି ବହୁତ ବହୁତ ଗରମ। ଝାରସୁଗୁଡ଼ାରେ ଯିଏ ରହିଛେ ସେ ଜାନିଛେ ରେ ବାପରେ, ଏତେ ଗରମ ଯେ ବହୁତ ଗରମ ପୁରା, ମାନେ AC any time, any time ଚାଲିଛେ। ସକାଲୁ 9-10 ବଜେନୁ ଷ୍ଟାର୍ଟ ହେଇଯାଉଛେ AC କହୁନ୍ ତ, ଆଉ ବିଲକୁଲ ରହି ନାଇଁ ହେବାର୍। ସକାଲୁ ତ ରନ୍ଧାବଢ଼ା କରି ସାରିକିରି ଏନ୍ତେ ହିଁ ମାନେ କରି ସାରିଲେ ଯାଇକିରି ସକାଲୁ, ନାହେଲେ ପୁରା ବହୁତ ହଇରାଣ। ତ ଏନ୍ତି କଥା, ଇଏ ତ ଅଫିସ୍ ଯାଏସନ୍ ତ ସକାଲୁ ନାସ୍ତା ପତର ବନେଇକିରି ଏକେ ସାଙ୍ଗେ ମୁଇଁ ରନ୍ଧାବଢ଼ା ବି କରିଦେସି। ଆଉ ତ ଚାଲୁନ୍, ଏଖେନ୍ କିନି ଦୁଇପହର ଟାଇମ୍ ହେଲାନ, ଖାଇ ପିଇ ସାରଲୁନ, 1:30 ବଜିଲାନ। କୃତି ବି ସିଆଡ଼େ ତାର୍ କାକା ସାଙ୍ଗେ ଖାଇକିରି ଶୋଇଲାନ ବୋଧେ, ଆଉ ମୁଇଁ ବି ଟିକେ ରେଷ୍ଟ ନେମି। ଆଉ ସନ୍ଧ୍ୟା ବେଲେ ଦେଖମା, ବାହାରୁଛୁଁ କାଣା ଯେ। ଆଉ ଇଥର କିନି ସନ୍ଧ୍ୟା ବେଲଟା ଟିକେ ଧୁକା ପାଏନ୍ ଷ୍ଟାର୍ଟ ହେଇଯାଉଛେ, ଆଉ ଫେର୍ କାହିଁ ଉଡ଼େଇ ନେଇଯାଉଛେ ଯେ କେଜାନି, ବାକି କିଛି ନାଇଁ ହେବାର୍, ଯେନ୍ ଗରମକେ ସେଇ ଗରମ। ତ ଚାଲୁନ୍, ମୁଇଁ ଟିକେ ଯାଏସି ରେଷ୍ଟ ନେମି, ଆଉ ସନ୍ଧ୍ୟା ବେଲେ ଫେର୍ ଭେଟ୍ ହେମା। ହାଉ କଲ? ମୁଁ ହାଉ କଲି। ଜଲ୍ଦି ଆସିଲା। ଏଇ! ଆଉ ଦେଖୁନ୍, ଇହାଦେ କିନି ଇଟା ସନ୍ଧ୍ୟା ଟାଇମ୍ ହେଲାନ, ଆଉ ବୁଲି ଚାଲିକି ଟିକେ ବାହାରିଛୁଁ ବାହାରେ, ମସ୍ତ ପବନ ଦଉଛେ ଆଜି। ଆଉ ଆଜି ରାତି ତ ଭୟଙ୍କର ତୁଫାନ କି କାଣା ଅଛେ ପରେ, ଦେଖୁଁ କାଣା ହଉଛେ ଯେ। ଆଉ ବାକି ପାଗ୍ ମସ୍ତ ଅଛେ ଏଛେନ୍, ମସ୍ତ ବୁଲା କିନ୍ଦ୍ରା କରି ହେବା, ଆଉ ମାନେ ଥଣ୍ଡା ଲାଗୁଛେ, ଭଲ୍ ଲାଗୁଛେ। ତ ଚାଲୁନ୍ ବୁଲି ବୁଲା କରି ଆସ୍ମା, ପାର୍କ ଆଡ଼େ ଯିମା କି କେନ୍ କେନ୍ ଆଡ଼େ ଯିମା। ଆଉ ଏଇଠି ବି ଆଉଛନ୍ ମ୍ୟାଡ଼ାମ୍ ମାନେ। ଚାଲୁନ୍ ଯିମା, ବୁଲି ବୁଲା କରି ଆଏମା ନା। ଆଉ ଦେଖୁନ୍, ଇହାଦେ କିନି ଟାଇମ୍ ହେଇଗଲାନ ଏଇଟା, 8:30 ଉପରେ ହେଲାନ କହୁନ୍ ତ, 8:38। ଆଉ ଏଛେନ୍ ଇଟା ଆସ୍ଲୁ ପାର୍କନୁ ବୁଲି ବୁଲା କରି, ଆଉ ଗଲୁ ଟିକେ ଚାଉଲ୍ ବରା ଖାଇ ଖୁଆ କରି ଆଇଲୁ। ତାରପରେ ଇଆଡ଼େ ପାର୍କ ଗଲୁ, ପାର୍କନେ ଛୁଆମାନେ ଖେଲା ବୁଲା କଲେ। ଆଉ ଆଜି ଗୁଟେ ନୂଆ ଛୁଆ ଗୁଟେ ଆସିଥିଲେ, ବହୁତ ଭଲ୍ ଲାଗଲା। ଆଉ ବହୁତ କ୍ୟୁଟ୍ କ୍ୟୁଟ୍ କଥା, ଛୁଆମାନଙ୍କର କଥା କିନି ବହୁତ ହି ବଢ଼ିଆ ଲାଗ୍ସି ଶୁନିକି। ତ କୃତି ବି ଏନ୍ତା ଛୋଟେ ଥିଲା ବେଲେ କିନି ବହୁତ ବଢ଼ିଆ ଲାଗୁଥିଲା ତାର କଥା ଶୁନିକି। ତ ହେଟା ଆସିଥିଲେ ଆମର୍ ଘର୍, ଆଉ କିନି ଖେଲବାର୍ ଲାଗି ହଉଥିଲେ, ମାନେ ନି ଯାଉଁ, ନି ଯାଉଁ କହୁଥିଲେ। ତ ଫେର୍ କାଲି ସକାଲେ ଆମା କହିକିରି ସେ ମୋର୍ ସାଙ୍ଗେ ହେଟା ନେଲେ। ତ ହେନ୍ତି କଥା ବୁଲି ବୁଲା କରି ଆସ୍ଲୁ। ଆଉ କୃତି କିନି ସିଆଡ଼େ ଗାଧୁଛେ, ତ ମୁଇଁ ବି ଯାଉଛେଁ ଗଧା ବୁଡ଼ା କର୍ମି, ଆଉ ତାରପରେ ଖାନା ପିନା କରି ହେବାନ। ଆଉ ଟାଇମ୍ ତ ହେଇଗଲାନ କହୁନ୍, 9 ବଜବା। ଗଧା ପଧା କରିକିରି ଠିକ୍ ହେବାନ। ଆଉ ସିଆଡ଼େ କୃତି ବି ଖାଇବା ତାକେ ମୁଇଁ ଯାଉଛେଁ ବାଢ଼ିକିରି ଦେଇଦେମି, ଆଉ ତାରପରେ ମୁଇଁ ଗଧା ବୁଡ଼ା କର୍ମି। ତ ହେଟା କିନି ମୁଇଁ ଡିନର୍ ବନେଇ ବୁନା କରି ଯାଇଥିଲି, ରୁଟି ବନାଲି ଆଉ ପନିର୍ ଭର୍ତ୍ତା। ତ ମା ବୋଧେ ଖାଇଲେନ କି କେନ୍ତା, ପନିର୍ ଭର୍ତ୍ତା ହେଟା କରାହେଇଛି, ମାନେ ତ ଖାଇବେ, ମୁଇଁ ନି ଖାଏ। ସକାଲର୍ ଭଜା ଟିକେ ଅଛି ଆଉ ବଡ଼ି ଟମାଟର୍ ମୁଇଁ ପୋଡ଼ାମି। ମୋର୍ ପଖାଲ୍ ଅଛେ, ଆଉ ପଖାଲ୍ ସାଙ୍ଗେ ବଡ଼ି ଟମାଟର୍ ସବୁନୁ ବେଷ୍ଟ। ତ ହେନ୍ତି କଥା, ଚଲ ଖାନା ପିନା ଆଗ ତ ଗଧା ବୁଡ଼ା କରସିଁ, ତାରପରେ ଖାନା ପିନା କରି ହେବା। ଆଉ ଦେଖୁନ୍, ଇହାଦେ କିନି ପୁରା 10 ବଜଲା। ଆଉ ଖାନା ପିନା ମୁଇଁ ଏଇଟା ଜଷ୍ଟ ସାରଲି, ଗାଧଲି ବୁଡ଼ଲି। ଆଉ କିନି ଗାଧବାର ଆଗରୁ ତ କୃତିକେ ଦେଇଦେଲି ଖାଇକେ, ସେ ଖାଇଲା। ଆଉ ତାର୍ ପରେ କିନି ମୁଇଁ ଗଲି ଗଧା ଫଧା କଲି, ଆଉ ଟିକେ ଗଲା ଆଉ ହେଟା ଖାଇଲି ପିଇଲି କହୁନ୍ ତ। ଏଛେନ୍ ମୁଇଁ ରୁମ୍କେ ଆସ୍ଲି ନ, ଆଉ ଇହାଦେ ଶୁଇ ହେବା। ମୋର୍ ମୁଡ଼୍ ଆଜି କାଁଜେ ଯେ ବହୁତ୍ ପେନ୍ ହଉଛେ, ମାନେ ଦୁଇପହରୁ ପୁରା, ଦୁଇପହରେ ଶୁଇଥିଲି ମୁଇଁ, ଆଉ କାଁ କାଁ ସପନ୍ ବି ଦେଖି ପକାଲି। ଆଉ ତାର୍ ପରେ କିନି, ତାର୍ ପରେ ତାର୍ ବାପା ଆସ୍ଲେ, ଆଉ ତାର୍ ପରେ ଉଠିଗଲି କିନି, ସେଥିର୍ଲାଗି ବୋଲି ମୋର୍ ନିଦ୍ ପୁରା କମ୍ପ୍ଲିଟ୍ ନାଇଁ ହେଇ। ତ ଦୁଇଥର ମୁଡ଼୍ ଚିପି କଲି ତାଙ୍କୁ, ବଟ୍ ନି ଛାଡ଼ଲା। ଆଉ ଫେର୍ ଦୁଖଉଛେ ନ ମୁଡ଼୍, ଶୁଇଲେ ସାୟଦ୍ ଛାଡ଼ବା। ବାକି ଦେଖୁଁ କେତେବେଲେ ଝୁମୁରା ଲାଗୁଛେ ଯେ। ଆଉ କାଲି ତ ବୋଧେ ଛୁଟି କି କାଣା ଏ, ତ ଟିକେ ହାଇସେ ଶୁଇ ହେବା ହେଲେ, ନାଇଁ କିନି? ତ ହେନ୍ତି କଥା। ଆଉ ପ୍ରୀତି ସେ ରୁମ୍ରେ ଅଛେ ତାର୍ ମାମା ସାଙ୍ଗେ, କେତେବେଲେ ଆସ୍ବା କେଜାନି। ତ ମୁଇଁ ତ ଶୁଇସି ଯିବା, ଆଉ ଆଇଲେ ଦେଖାଯିବା। ତ ହେନ୍ତି କଥା, ବୁଲା ଚଲା ହେଲା ଆଜି ଟିକେ। ଆଉ ସନ୍ଧ୍ୟା ବେଲେ ମସ୍ତ ପବନ ଦଉଥିଲା ବାହାରେ, ବଢ଼ିଆ ଲାଗୁଥିଲା। ଆଉ କେନ୍ କେନ୍ ଆଡ଼େ ବର୍ଷା ବି ହେଇଥିବା ସାୟଦ୍, ହେଥିର୍ଲାଗି ଟିକେ ଭଲ୍ ବି ଲାଗୁଛେ। ଆଉ ପାର୍କନୁ ଆସ୍ଲୁ, ଆଉ ହେଟା ମାନେ ଭଲ୍ ଲାଗୁଥିଲା ବାହାରେ କହୁନ୍ ତ, ପାର୍କରେ ବି ମସ୍ତ ପବନ ଦଉଥିଲା। ତ ଚାଲୁନ୍, ହେନ୍ତି କଥା, ଭିଡ଼ିଓକେ ମୁଇଁ ରଖ୍ସି। ଆଜିର ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରିକିରି ଜଣାବେ। ଆଉ ମାନେ 8 ଦିନଟେ ତ ପୁରା ଗ୍ୟାପ୍ ହେଲା ଭିଡ଼ିଓ, ତ ସେଥିର୍ଲାଗି ସରି। ତ ଭିଡ଼ିଓ ଭଲ୍ ଲାଗିଲେ ଲାଇକ୍ କରିବେ, ସେୟାର କରିବେ, କମେଣ୍ଟ କରିବେ, ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ। ତ ଫେର୍ ଭେଟ୍ ପଡ଼ମା ଗୋଟେ ନୂଆ ଭିଡ଼ିଓରେ। ରହୁଛେ, bye bye and good night.